ଆର୍ କାହାର ଠାନେ ମୁଇଁ ଗୁହାରି କରମି, ମୋର ଉଡ଼ି ଯାଉଛେ ହେ। କାଣା ଦେଖି କରି ଆର୍ରା ବାଗରି ମାଝିଟେ ବିହା କରିଦେଲା ମୋର ନିର୍ବୁଦ୍ଧିଆ ବୁଆ। କାଣା ପଦେ କହେବୁ ବୋଲେ ଯେ ରଡ଼ି ଦଉଛେ ଯେ କିଲକିଲେ ଯାଉଛେ ଘର, ଯେନ୍ତା ଲାଗୁଛେ ମୁଇଁ ଏ ମାଝି ସେ ମୋର ବର। ଦକ୍ଷିଣାମି ରେ ମାଝି, ମୋର ଘରେ କରୁଛୁ କେତେ କଲ କଲ, ତୋର ବୁଆ ଘରକେ ପଲାବୁ ସଲ ସଲ। ମତେ ତ ଯାହା କଲା କଲା, ଶେଷକେ ମୋର ବୁଆକେ ବି ଗୁଲଗୁଲା କଲା। ଏ ମୋର ହାଡ଼ କଙ୍କାଲି ଦେବତା, ମାଝିକେ ମୋର ଢେଣେ ମୁଡ଼େ ଗୁଢ଼େ କରି ଖାଇଦେବୁ ଯା, ବେତେ କଟା ସାଫ ହେଇଯାଉ। ବାଘଧରା ବୁଢ଼ା କା ଜମିନ ବାଡ଼ି ରଖିଦିছে ଘରେ, ଖାଉଛେ ହଗୁଛେ ନ। ଯେନ୍ ମତେ ଏତେ ଗୁଲଗୁଲାନି କରୁଛୁ, କିରା ହେ ମୋର ବୁରେ ଟୁରି? ତୁଇ କିରା ହେ ମୋର, ତୁଇ କା ଶଶୁର ହଉ, ତୁଇ ତ ଅସୁର ହଉ। ଦେଖୁଛୁ କା ମୋର ବିଧା, ଗୁଟେ ବିଧା ଦେମି ଯେ ସିଧା ହେଇଯିବୁ। ଯେନ୍ ବୁଢ଼ାକୁ ବିଦବିଦାନି କରୁଛ, ତଲ ବଡ୍ଡା ଖସୁଛେ, ଉପର ବଡ୍ଡା ହସୁଛେ, ର ର ରେ ଉପର ବଡ୍ଡା, ତୋର ଦିନ କାଲ ଆସୁଛେ। ତତେ ଲାଜ ନେଇ? ଥେଇ ଦେ ନିଜେ। କାଁ ଯେ ରେ, କାଁ ହେଲା ଯେ ଏଡ଼େ ରକମ ହଉଛୁ? ମରି ଯିବା ରେ ବୁଢ଼ା। ହୋ ରେ, ରକମ ନେ ହ, ମରି ମୁରା ଯିବା। ମରିଗଲେ କାହିଁ ପାବୁ ପଇସା ପତ୍ର, ତେଲ କାମ କରବୁ। ଇଟା ତୋର ବାପ ନି ସେ ପାପ ଏ, ଜାନଛୁ ତ? ଯେନ୍ ହେ। ହରେ ନାଇଁ ମାନୁ କା କହଲା କଥାକେ, ମରିଗଲେ କେସ୍ ହେଇଯିବା। ମଲେ ମରି ଯାଉ ନି।